ନମସ୍କାର। ଏଇଟା ଆମର୍ ମା ସମଲେଶ୍ୱରୀ ମହିଳା ଦଣ୍ଡ ନୃତ୍ୟ, ସେମେଲଗୁଡ଼ିଆ, ଘାସିଲେଟ, ବରଗଡ଼ ଡିଷ୍ଟ୍ରିକ୍ଟ। ଆଜି ଆମେ ଥିନୁ ଚେର୍ ପାଣିରେ, ଆଉ ସେନୁ ଆମେ ଯାଉଛୁଁ, ଆଜି କ୍ରିଷ୍ଣା ଯାଉଛୁଁ। ଆସୁନ୍, ଆମର୍ ପାଖର୍ ଆଖର୍ ଆଜ୍ଞା ମାନେ, ଯେନ୍ ଭାଇମାନେ ଅଛନ୍, ଆସୁନ୍, ଜଣକେ ଏନ୍ଜୟ କର୍ମା, ମସ୍ତି କର୍ମା, ଆସୁନ୍, ଦେଖମା, ବହୁତ ଏନ୍ଜୟ କର୍ମା, ଆସୁନ୍। ଦେଖୁନ୍ ଦର୍ଶକ ବନ୍ଧୁମାନେ, ଆଜି ଆମର ମା ସମଲେଶ୍ୱରୀ ମହିଳା ଦଣ୍ଡ ଚାର୍ ପାଣିରୁ ବାହାରିବା ଏହା କ୍ରିଷ୍ଣା। ବର୍ତ୍ତମାନ ଦେଖୁନ୍, ସାମାନ ଲୋଡ ହେଇ ସାରିଲାନ। ଦେଖୁନ୍, ଆମର୍ ନିଶାନ ବାଲା, ତାସା ବାଲା, ଢୁଲିଆ, ଆମର୍ କୃଷ୍ଣକେ ଦେଖୁନ୍। ଦେଖୁନ୍, ଇଟା ଆମକୁ ଯେନ୍ ଦାଦା ମାନେ ଡାକିଥିଲେ, ତାକର୍ ମୁହଁନୁ ଦୁଇ ପଦ୍ ଶୁନମା। ଆମର୍ ଦଣ୍ଡ କେନ୍ତା ଲାଗଲା, ମା ସମଲେଶ୍ୱରୀ ଯେ, ଆମର୍ ଦଣ୍ଡ କେନ୍ତା ଲାଗଲା ଆଜ୍ଞା ମାନେ? ଭଲ୍ ଲାଗଲା ଆଜ୍ଞା। ଭଲ୍ ଲାଗଲା, ଭଲ୍ ଲାଗଲା ଆଜ୍ଞା। ଭଲ୍ ଅଛେ ନା ହୋ? ହଁ, ଭଲ୍ ଅଛେ ନା। ନାଁଟା ହୋ। ଦେଖୁନ୍, ଆମେ ଇଟା ତାକର୍ ଏଇ ଜାଗାରେ କରିଥିନୁ, ଇଟା ସେ ଗିରି ଗୋବର୍ଦ୍ଧନ ପୂଜା ପେଣ୍ଡାଲ ସେ ଆଗାଡ଼େ ଟିକେ ଅଛେ ବଲୁନ୍ ତ, ଟିକେ ଭିତରକେ ଅଛେ। ବହୁତ, ପାଞ୍ଚଟା ୱାର୍ଡ ଆଜ୍ଞା। ଆର୍ ଯେତ୍କି ବି ଆମର୍ ମା ସମଲେଶ୍ୱରୀକେ ଲାଇକ୍ କରୁଛନ୍, ସେୟାର କରୁଛନ୍, କମେଣ୍ଟ କରୁଛନ୍, ଯେତେ ପ୍ୟାର୍ ଦଉଛନ୍, ନିଶ୍ଚୟ ଆଜ୍ କ୍ରିଷ୍ଣା ଗାଁକେ ପହଞ୍ଚୁନ୍। ଦେଖୁନ୍, ଆମର୍ ରାଧାକେ ଟିକେ ଦେଖୁନ୍ ଆଜ୍ଞା, ଦେଖୁନ୍, ଆମର୍ ବାଣୀକେ ଦେଖୁନ୍ ଟିକେ। ଇଟା ଆଇଛନ୍ ନୂଆ ହେଇକରି। ତେହେରୁ ଦେଖୁନ୍, ଆମର୍ ଯେନ୍ଟାକେ ମାଷ୍ଟର। ଚାହା ପିଉଛନ୍ ଆଜ୍ଞା। ଦେଖୁନ୍, ଚାହା ପିଉଛନ୍। ଇଟା ଦେଖ, ଆମର୍ ପାର୍ଟିର ସେ ସାମାନ ପତର ଅନା ନିଆ କରବେ ଟିକେ ଟିକେ, ଆମର୍ ଦୂତି ଶଙ୍କର କାମ ଚଲଉ। ଦେଖୁନ୍, ଆଜି ପୁରା ଷ୍ଟାଫ ଭରିଛନ୍, ଦେଖୁନ୍ ଆଜ୍ଞା। ଛୋଟ ଛୋଟ ଛୁଆମାନକୁ ବି ଦେଖୁନ୍। କେଁ ହେଲା ଯେ ଆସି ନାଇଁ ପାରବାର୍ କେଁ? ଦେଖୁନ୍, ଆଜି କ୍ରିଷ୍ଣାକେ ଯେନ୍ତା ବେଲେ ପହଞ୍ଚୁନ୍ ଆଜ୍ଞା ମାନେ।